ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ନମସ୍କାର। କେନ୍ତା ଅଛନ୍ ସମସ୍ତେ? I Hope ସମସ୍ତେ ଭଲ୍ ଥିବେ। ଆମେ ବି ବହୁତ ଭଲ୍ ଅଛୁଁ। ଆଉ ଆଜି ହଉଛେ ହୋଲି। ହୋଲିର ମଧ୍ୟ ସମସ୍ତଙ୍କୁ ବହୁତ ବହୁତ ଶୁଭେଚ୍ଛା ଆଉ ଶୁଭକାମନା। ଆଶା ଯେ ସମସ୍ତେ ହୋଲି ଦିନ ବହୁତ ଏନ୍ଜୟ କରବେ। ଆମେ ବି ବହୁତ ଏନ୍ଜୟ କରମୁ ବାଗିର୍ ଲାଗୁଛେ। ତ ଦୁନିଆରେ ସୁଖ ଦୁଃଖ ତ ଲାଗିକିନା ରହିଥିସି, ବାକି ତିହାର ବାହାର ଟାଇମ୍ରେ ଟିକେ ଖୁସ୍ ରହବାର ଅଛେ। ଆରୁ ସବୁ ମାନେ ଏନ୍ତା ଦିନରେ ଯେତେ ଦୁଃଖ ଥିଲେ ବି ଖୁସ୍ ରହେଲେ ସବୁ ଦିନଟା ଖୁସି ଖୁସିରେ କଟ୍ସି, ଯେନ୍ଟା କି ଆମର ବଡ଼ମାନେ କହେସନ୍। ତ ଦେଖୁ, ଆଜି ମୁଇଁ ମୋର୍ ଜୀବନର କେତେଟା ନି ଗୁଟେ ନ କହେମି, କେତେଟା ଅକୁହା, ଗୁଟେ ଅକୁହା କଥା କହି ଦଉଛେଁ, ଶୁନୁନ୍, ଯେନ୍ଟା ନି କହବାର୍ କଥା ଫିର୍ ବି ସେୟାର କରିଦଉଛେଁ। ମତେ କହ କହ ବାଗିର୍ ଲାଗୁଛେ ତ ସେଥିର୍ଲାଗି। ଗୁଟେ ଟାଇମ୍ ଥିଲା, ମାନେ ଗୁଟେ ପରିସ୍ଥିତି ଥିଲା ମୋର୍ ଯେ ମୁଇଁ ଟିକେ, ମାନେ ହସ୍ମି ବଏଲେ ବି ହସି ନି ପାରୁଥାଇ, ଚେଷ୍ଟା କଲେ ବି ହସି ନି ପାରୁଥାଇ। ମୋର୍ ଜୀବନରେ ଯେତେ ଖୁସି ଆସ୍ଲେ ମୁଇଁ ହସି ନି ପାରୁଥାଇ, ହେନ୍ତା ଗୁଟେ ଟାଇମ୍ ଥିଲା। ବାକି ଏବେ ମୁଇଁ ମୋର୍ ଛୁଆ ସାଙ୍ଗେ ବହୁତ ହି ଖୁସ୍ ଅଛେଁ। ଆଉ ୟୁଟ୍ୟୁବ୍ ଗୁଟେ ମତେ ମୋର୍ ମନର୍ କଥା କହେବାର୍ ଲାଗି, କାଣା କହେସନ୍ କି ମନର୍ କଥା କହେବାର୍ ଲାଗି ସୁଯୋଗ ଦେଲା। ତ କାଣା କହେମା, ଥିସି ସମସ୍ତଙ୍କର ଗୁଟେ ଗୁଟେ ଟାଇମ୍ ଥିସି। ଆଉ କେତେବେଲେ ଖରାପ୍ ଟାଇମ୍ ଆଏସି, କେତେବେଲେ ଭଲ୍ ଟାଇମ୍ ଆଏସି। ତ ଏବେ ମୁଇଁ ମୋର୍ ଛୁଆ ସାଙ୍ଗେ ବହୁତ ଖୁସ୍ ଅଛେଁ। ଗୁଟେ ଟାଇମ୍ ଥିଲା ଯେ ସତେ ହସ୍ମି ବଏଲେ ବି ହସି ନି ପାରୁଥାଇ, ସବୁ ଟାଇମ୍ ଖରାପ୍ ଖରାପ୍ ଚାଲୁଥିଲା। ତ ସେ ବାବଦରେ ଏବେ ତ ମୁଇଁ ହେତ୍କି ଡିସ୍କସନ୍ କରି ନି ପାରେ, ବାକି ଏତ୍କି ଜାନିଥାଉଁ ଯେ ଏବେ ମୁଇଁ ମୋର୍ ଛୁଆ ସାଙ୍ଗେ ବହୁତ ହି ଖୁସ୍ ଅଛେଁ, ମୋର୍ ଛୁଆ ସାଙ୍ଗେ, ୟୁଟ୍ୟୁବ୍ ସାଙ୍ଗେ। ଆଉ ନିଜର୍ ଇଚ୍ଛାରେ ତ କିଛି ଗୁଟେ କରିପାରୁଛେଁ, ଯେନ୍ତା କି ହୋଲି, ଦିୱାଲୀ ସବୁ ନିଜର୍ ଇଚ୍ଛାରେ ମନେଇ ପାରୁଛେଁ। ମୋର୍ ଗୁଟେ ଟାଇମ୍ ଥିଲା ଯେ ମତେ ସବୁ ଜିନିଷ୍ ଡରି ଡରି କରବାକେ ପଡୁଥିଲା, ଆଉ ହେନ୍ତା ବହୁତ ଡରି ଡରି ଏତେ ମୋର୍ ଫ୍ରିଡ଼ମ୍ ନି ଥାଇ, ହେନ୍ତା ଲାଗି ଯାଉଥିଲା ମତେ। ବାକି ସେ ଟାଇମ୍କେ ଭାବଲେ ନା ବହୁତ ମନ୍କେ ବହୁତ ବହୁତ ହି ଖରାପ୍ ଲାଗ୍ସି ଆଉ ଡର୍ ଲାଗିଯାଏସି। ତ ମୁଇଁ ସେ ସବୁ ଭାବବାର୍ ଲାଗି ନି ଚାହେଁବାର୍, ବାକି ଟିକେ ଆପଣମାନଙ୍କର ସାଙ୍ଗେ ସେୟାର କରିଦେସି ବୋଇଲି। ତ କାଁ କର୍ମା, ଥିସି ହେନ୍ତା ହେସି ଘାଏ ଘାଏ। ବାବୁ ତ ଆଜି ବହୁତ ହୋଲି ଖେଲବା, ବହୁତ ରେଡ଼ି ଅଛେ ପୁରା। କଲର୍ ଫଲର୍ ଆନିକିନା ପୁରା ଗଦେଇଛେ ପିଚକାରୀ କଲର୍। ପିଚକାରୀ ଖେଲି ନି ଜାନବାର୍ ଦେଲେ ଫେର୍ ଆନିକିନା ଗଦେଇଛେ। ଗୁଟେ ଟୁପି ଗୁଟେ ଆନିଥିଲା ଯେ ସେଟା ଚିରିକିରି ଫିକି ସାରଲାନ, ଆଉ ଏଇଟା ଅକଟା, ଏଇଟା ଚିଚିଟା ବଏଲା, ଆଉ ସେ ଖେଲୁଛେ ବାହାରେ। ତ ଚାଲୁନ୍ ଦେଖ, ଆଉ ଭଗବାନ ଠାନେ ଏତ୍କି ପ୍ରାର୍ଥନା ଯେ ମୋର୍ ଜୀବନରେ କାଣା ସମସ୍ତଙ୍କର ଜୀବନରେ ଏନ୍ତା ବହୁତ ସାରା ରଙ୍ଗ ଭରି ହେଇଯାଉ। ଆଉ କାଣା କର୍ମା, ଥିସି ଗୁଟେ ଗୁଟେ ଟାଇମ୍, ଜୀବନଟା ଫିକା ଫିକା ହେଇଯାଏସି, ଖାଲି ସବୁଆଡ଼େ ବ୍ଲାକ୍ ବ୍ଲାକ୍ ଲାଗୁଥିସି, ତ ଅନ୍ଧାର ଅନ୍ଧାର। ବାକି ଭଗବାନ ଠାନେ ଏତ୍କି ପ୍ରାର୍ଥନା ଯେ ସମସ୍ତଙ୍କର ଜୀବନଟା ରଙ୍ଗରେ ଭରି ଯାଉ, ଆଉ ମୋରଟା ବି ଟିକେ ଭରି ଯାଉ। ଭରୁଛେ, ଭରବା, ଭରବା, ସମସ୍ତଙ୍କରଟା ଭରବା। ତ ଆଜି ହଉଛେ ହୋଲି, ଆଉ ହୋଲିର୍ ଦିନରେ ରଙ୍ଗ ନି ଖେଲଲେ ମଜା ଅଛେ କେଁ? ତ ରଙ୍ଗ ରୁଙ୍ଗା ଟିକେ ଖେଲମା, ଆଉ ତାପରେ ଗଧା ପଧା କର୍ମା। ଆଉ ଆଜି ତ ଡେରିରେ ଗାଧବାର୍ ଅଛେ। ଏଠି ମୁଇଁ ବାରିଆଡ଼େ ବସିଛେଁ ଦେଖୁନ୍। ଆଉ ଆମର୍ ବାରିଆଡ଼େ ସବୁଆଡ଼େ ଦେଖୁନ୍ ସଫା କରା ହେଇଛେ ବେଲେ ଭଲ୍ ଲାଗୁଛେ। କେନ୍ତା ଲଟା ଜଗଡ଼ା ହେଇକିନା ପଡ଼ିଥିଲା, ଏବେ ଦେଖୁନ୍ ସବୁଆଡ଼େ ସଫା। ହେଟା ସୂର୍ଯ୍ୟମୁଖୀ ମାନେ ହେଲାନ। କେନ୍ତା ନଇଁ ନଇଁ ଗଲାନ ଦେଖୁନ୍। ହେନ ଯାଇକିରି ମୁଇଁ ଫଟୋ ଦୁଇ ଚାରିଟା ହେମି ବୋଲି ଭାବଲି ଯେ କେବେ ନି ହେଇପାରଲି। ତ କାଁ କର୍ମା, ହୋଲି ଦିନ, ହୋଲି ହଉଛେ ମୋର୍ ଫେଭରାଇଟ୍, ମାନେ କାଣା କହେସନ୍ କି ତିହାର ବାହାର ଭିତରୁ ଗୁଟେ। ଭଲ୍ ଲାଗ୍ସି ପୁରା ଭେରାଇଟି ଅଫ୍ କଲର୍ ଦେଖିକିନା ବହୁତ ହି ଖୁସ୍ ଲାଗିଯାସି। ଆଉ ମୋର୍ ଛୁଆ ଆଜି ଯେତେ ଏନ୍ଜୟ କରୁଛେ ଯେ, ତ ଚାଲୁନ୍ ତାହାକେ ଆପଣମାନଙ୍କର ସାଙ୍ଗେ ଭେଟ୍ କରେଇଦେମି, ମାନେ ସେ କେନ୍ତା କଲର୍ ଖେଲୁଛେ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ କାଣା କହେମି ବୋଲୁଥିନି, ତ ଆଉ ବେଶୀ ବକ୍ ବକ୍ ନି କରୁନ, ଆଜିର ଭିଡ଼ିଓଟା ଷ୍ଟାର୍ଟ କର୍ମା। ଆଉ ମୋର୍ ଭିଡ଼ିଓଟା ଯଦି ଭଲ୍ ଲାଗଲେ ଟିକେ ଫୁଲ୍ ୱାଚ୍ କରବେ ଆଉ ବିନା ସ୍କିପ୍ କରିକିରି ଦେଖିବେ ଯେ ଆମେ କେନ୍ତା କେନ୍ତା କରି ହୋଲିଟା ସେଲିବ୍ରେଟ୍ କଲୁ। ତ ଚାଲୁନ୍ ଆଜିର ଭିଡ଼ିଓଟା ଷ୍ଟାର୍ଟ କର୍ମା। ଏଟା ହଉଛେ ସୁଜି ଉପମା, ଯେନ୍ଟା କି ଅଧା ଲୋକ୍ ଖାଇ ସାରଲେନ। ଏଟା ବି ଚୁଡ଼ା ଉପମା, ଯେନ୍ଟା କି ଅଧା ଲୋକ୍ ଖାଇ ସାରଲେନ। ଦୁଇଟା ଟିଫିନ୍ ବନା ହେଇଛେ, ଅଧା ଲୋକ୍ ଚୁଡ଼ା ଖାଇସନ୍ ଆଉ ଅଧା ଲୋକ୍ ସୁଜି ଖାଇସନ୍, ତ ସେଥିର୍ଲାଗି। ଆଉ ଏଟା ବନା ହେଇଥିଲା ଚଟନି, ଯେନ୍ଟା କି ଖତମ୍ ହେଇ ସାରଲାନ, ଅଧା ଅଛି। ବାଦାମ ଚଟନି, ଦାଇଲ୍ ଚଟନି, ଯେ ଯାଣା ଖାଇଲା। ଚାଲୁନ୍ ଟିଫିନ୍ ଟିକେ କର୍ମା, ତାପରେ ହୋଲି ଖେଲମା। ଟିଫିନ୍ ଟିକେ କର୍ମା ଚାଲୁନ୍, ଆଉ ତାପରେ ହୋଲି ଖେଲିଯିମା। ଇଟା ଅଧା ଅଧା ଦେଖୁନ୍ ରଙ୍ଗ ଲଗେଇଦେଲେନ, ଇଟା ମୋର୍ ଛୁଆର କମାଲ୍। ତ ସମସ୍ତଙ୍କୁ ହୋଲି ହୃଦୟ ବହୁତ ବହୁତ ଶୁଭେଚ୍ଛା। ଆଉ ଇଠାନେ ହିଟଉଛେ ମୋର୍ ମା ବରି। ଆମର୍ ଲିଆ ବରି କେନ୍ତା ବଢ଼ିଆ ହେଇଛେ। ଆମର୍ ବରି ପକା କେଭେ ନି ସରଲା। ଷ୍ଟାର୍ଟ। ଆମର୍ ଘରର୍ ବରି ପକା କେଭେ ନି ସରଲା, କେନ୍ତା ମସ୍ତ ହେଇଛେ ବରି, ଲିଆ ବରି। ମୁଇଁ ଏକଲା ନି ଖାଏଁ, ସବ୍ ଖାଏସନ୍, ବୁଝଲୁ? ମସ୍ତ। ଆମର୍ ଘରର୍ ସତେ ବରି ପକା କେଭେ କେଭେ ନି ସରଲା। ଇଟା ସାବୁଦାନା ଦେଇକିରି ପକା ହେଇଛେ। ଆର୍ ସାବୁଦାନା ନି ଦେଲେ ଝଡ଼ି ଯାଏସି। ଏ କି ନି ମା? ଆମର୍ ବରି ପକା କେଭେ କେଭେ ନି ସରଲା। ମାର ମମତା କରି କଣ୍ଟାକୁ ବି ଫୁଲ ସୁଝି ହୁଏ ନାହିଁ ତାର କଷଣର ମୂଲ। ଆଶିଷ ତାର ଗଙ୍ଗାର ଧାର, ସକଳ ତୀର୍ଥ ଚରଣ ତାର। ଯେତେ ଦିନ ଏ ଫଗୁନ ପୁନି ଦିନେ ଫଗୁ ଲଗାମି, ଆରେ ଫଗୁ ଲଗାମି। ଫଗୁନ ପୁନି ଦିନେ ଫଗୁ ଲଗାମି, ଆରେ ଫଗୁ ଲଗାମି। ଏ ରଙ୍ଗେ ରଙ୍ଗେ ଦେଖ ନନି କେ ରଙ୍ଗେଇ ଦେମି, ଏ ରଙ୍ଗେ ରଙ୍ଗେ ଦେଖ ନନି କେ ରଙ୍ଗେଇ ଦେମି। ଏ ହୁଲି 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 ରେ ହୁଲି, ମୋର୍ ସଜନୀ କାହିଁ ଗଲା ରଙ୍ଗ ମଖାମି। ହୁଲି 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 ରେ ହୁଲି, ମୋର୍ ସଜନୀ କାହିଁ ଗଲା ରଙ୍ଗ ମଖାମି। ଫଗୁନ ପୁନି ଦିନେ ଫଗୁ ଲଗାମି, ଫଗୁନ ପୁନି ଦିନେ ଫଗୁ ଲଗାମି। ଆରେ ରଙ୍ଗେ ରଙ୍ଗେ ଦେଖ ନନି କେ ରଙ୍ଗେଇ ଦେମି, ଏ ରଙ୍ଗେ ରଙ୍ଗେ ଦେଖ ନନି କେ ରଙ୍ଗେଇ ଦେମି। ଏ ହୁଲି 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 ରେ ହୁଲି, ମୋର୍ ସଜନୀ କାହିଁ ଗଲା ରଙ୍ଗ ମଖାମି। ହୁଲି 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 ରେ ହୁଲି, ମୋର୍ ସଜନୀ କାହିଁ ଗଲା ରଙ୍ଗ ମଖାମି। ଆରେ ନୁରି ନୁରି ମଲି ରଙ୍ଗୁଲି କରି ଲୁକି ଲୁକି ମୋର୍ ନୁ ଦୂରକେ ପଲାସି। ମଜା ସିନା ହୁଲି ସାଙ୍ଗେ ଥିଲେ ଗୁରି, ନାଇଁ ତ ବେରଙ୍ଗି ସବୁ ଲାଗ୍ସି। ଓ ନୁରି ନୁରି ମଲି ରଙ୍ଗୁଲି କରି ଲୁକି ଲୁକି ମୋର୍ ନୁ ଦୂରକେ ପଲାସି। ମଜା ସିନା ହୁଲି ସାଙ୍ଗେ ଥିଲେ ଗୁରି, ନାଇଁ ତ ବେରଙ୍ଗି ସବୁ ଲାଗ୍ସି। ବରଷକେ ଥରେ ଆସେ ରଙ୍ଗିଲା ପୁନି, ବରଷକେ ଥରେ ଆସେ ରଙ୍ଗିଲା ପୁନି। ଆରେ ନାଇଁ ଜାଣେ ତ ତୋତେ ଆହେ ଜାନିତା ନନି, ଆରେ ନାଇଁ ଜାଣେ ତ ତୋତେ ଆହେ ଜାନିତା ନନି। ଏ ହୁଲି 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 ରେ ହୁଲି, ମୋର୍ ସଜନୀ କାହିଁ ଗଲା ରଙ୍ଗ ମଖାମି। ହୁଲି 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 ରେ ହୁଲି, ମୋର୍ ସଜନୀ କାହିଁ ଗଲା ରଙ୍ଗ ମଖାମି। ଆରେ ଜନା ପଡ଼ି ଯିବା ପ୍ରେମ କହରୁ ଥିବା, ଠକି ନାଇଁ ପାରୁ ଲୋ ତୁଇ କାହାକେ। ତୋର ଗୁଲାବୀ ଗାଲ ମଖେଇ ହେମି ବୋଲି, ବହକେଇ ନେଉଛେ ଲୋ ମତେ ପାସ୍କେ। ହୋ, ଜନା ପଡ଼ି ଯିବା ପ୍ରେମ କହରୁ ଥିବା, ଠକି ନାଇଁ ପାରୁ ଲୋ ତୁଇ କାହାକେ। ତୋର ଗୁଲାବୀ ଗାଲ ମଖେଇ ହେମି ବୋଲି, ବହକେଇ ଆନୁଛେ ଲୋ ମତେ ପାସ୍କେ। ମିଲନର ଦିନ ଆଜି ଆଇଛେ ଜାନି, ମିଲନର ଦିନ ଆଜି ଆଇଛେ ଜାନି। ଏ ହସି ହସି ଆରେ ଧନ ନାଇଁ ହୋ ଗୁମାନୀ, ଏ ହସି ହସି ଆରେ ଧନ ନାଇଁ ହୋ ଗୁମାନୀ। ଏ ହୁଲି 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 ରେ ହୁଲି, ମୋର୍ ସଜନୀ କାହିଁ ଗଲା ରଙ୍ଗ ମଖାମି। ହୁଲି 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 ରେ ହୁଲି, ମୋର୍ ସଜନୀ କାହିଁ ଗଲା ରଙ୍ଗ ମଖାମି। ଫଗୁନ ପୁନି ଦିନେ ଫଗୁ ଲଗାମି, ଫଗୁନ ପୁନି ଦିନେ ଫଗୁ ଲଗାମି। ଏ ରଙ୍ଗେ ରଙ୍ଗେ ଦେଖ ନନୀକେ ରଙ୍ଗେଇ ଦେମି, ଏ ରଙ୍ଗେ ରଙ୍ଗେ ଦେଖ ନନୀକେ ରଙ୍ଗେଇ ଦେମି। ଏ ହୁଲି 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 ରେ ହୁଲି, ମୋର୍ ସଜନୀ କାହିଁ ଗଲା ରଙ୍ଗ ମଖାମି। ହୁଲି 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 ରେ ହୁଲି, ମୋର୍ ସଜନୀ କାହିଁ ଗଲା ରଙ୍ଗ ମଖାମି। ଏ ହୁଲି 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 ରେ ହୁଲି, ମୋର୍ ସଜନୀ କାହିଁ ଗଲା ରଙ୍ଗ ମଖାମି। ଏ ଫଗୁନ ପୁନି ଦିନେ ଫଗୁ ଲଗାମି, ଆରେ ଫଗୁ ଲଗାମି। ଫଗୁନ ପୁନି ଦିନେ ଫଗୁ ଲଗାମି, ଆରେ ଫଗୁ ଲଗାମି। ଏ ରଙ୍ଗେ ରଙ୍ଗେ ଦେଖ ନନୀକେ ରଙ୍ଗେଇ ଦେମି, ଏ ରଙ୍ଗେ ରଙ୍ଗେ ଦେଖ ନନୀକେ ରଙ୍ଗେଇ ଦେମି। ଏ ହୁଲି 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 ରେ ହୁଲି, ମୋର୍ ସଜନୀ କାହିଁ ଗଲା ରଙ୍ଗ ମଖାମି। ଆର୍ ଟିକେ, ଆର୍ ଟିକେ, ଆର୍ ଟିକେ, ଆର୍ ଟିକେ। ହେଲା ଯେ, ଖେଲି ଦେ। ହେଲା, ହେଲା କେ? ହେଲା ନୁହଁ, ମତେ ଗୁଡ୍। ତମେ ବସି। ଏ ଦେ, ହେନୁ, ଏ ଦେ, ମାସି ଗୁଟେ ଦେଖିଆ। ଇନ, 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 ଇନ। ହେ ଦେ, ହେ ଦେ, ମାସି ଗୁଟେ, ହେ ଦେ, ଦେଖ। ହେ ଦେ, ହେ ଦେ, ହେ ଦେ, ହେ ଦେ। ଏନୁ ନି, ଲୁହି ଦେ, ଲୁହି ଦେ। ଏ ହୋଲି ଦିନ ରଙ୍ଗ ନି ମାଖବ, କେଭେ ମାଖବ ରେ? ମୁହେଁ, ମୁହେଁ ମଖେ, ମୁହେଁ ନି ମଖା, ମୁହେଁ ଏନୁ ନି। ଆଜ୍ ହୋଲି ଦିନ ନି ମାଖବୁ, କେଭେ ମାଖବୁ? ହୋଲି ଦିନ ଦିନେ ମାଖସନ୍ ନ। ତମେ ବି ଟିକେ। ଆରେ ନୁରି ନୁରି ମଲି ରଙ୍ଗୁଲି କରି, ଲୁକି ଲୁକି ମୋର୍ ନୁ ଦୂରକେ ପଲାସି। ମଜା ସିନା ହୁଲି ସାଙ୍ଗେ ଥିଲେ ଗୁରି, ନାଇଁ ତ ବେରଙ୍ଗି ସବୁ ଲାଗ୍ସି। ଓ ନୁରି ନୁରି ମଲି ରଙ୍ଗୁଲି କରି, ଲୁକି ଲୁକି ମୋର୍ ନୁ ଦୂରକେ ପଲାସି। ମଜା ସିନା ହୁଲି ସାଙ୍ଗେ ଥିଲେ ଗୁରି, ନାଇଁ ତ ବେରଙ୍ଗି ସବୁ ଲାଗ୍ସି। ବରଷକେ ଥରେ ଆସେ ରଙ୍ଗିଲା ପୁନି, ବରଷକେ ଥରେ ଆସେ ରଙ୍ଗିଲା ପୁନି। ଆରେ ନାଇଁ ଜାଣେ ତ ତୋତେ ଆହେ ଜାନିତା ନନି, ଆରେ ନାଇଁ ଜାଣେ ତ ତୋତେ ଆହେ ଜାନିତା ନନି। ଏ ହୁଲି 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 ରେ ହୁଲି, ମୋର୍ ସଜନୀ। ତ ବସ୍, କିଛି ଏନ୍ତା ଥିଲା ଆଜିର ଆମର୍ ହୋଲି ସେଲିବ୍ରେସନଟା। ତ ଆମର୍ ହୋଲି ସେଲିବ୍ରେସନଟା ଆପଣମାନଙ୍କୁ କେନ୍ତା ଲାଗଲା ଯେ କମେଣ୍ଟ କରି ସିଓର ବତାବେ। ଆଉ ଧନର ତ ମଜା ମସ୍ତି ଆପଣମାନେ ଦେଖିଲେ, ଯଦି ବି ଭଲ୍ ଲାଗିଥିବା ହେଲେ ପ୍ଲିଜ୍ ଲାଇକ୍ କରିଦେବେ। ଚ୍ୟାନେଲରେ କେହି ବି ନ୍ୟୁ ଅଛନ୍ ବୋଲେ ସବସ୍କ୍ରାଇବ୍ କରିବେ ଆଉ ନିଜର ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ସେୟାର କରବା ନି ଭୁଲବେ। ତ ବସ୍, ଏତ୍କି ଥିଲା ଆଜିର ଭିଡ଼ିଓ। ତ ମୁଁ ରହିଲି, ଟାଟା। ରଖିଦିଅ, ଏନ ରଖିଦିଅ। ଛୁଆମାନେ ଥିଲେ ମଜା ଲାଗୁଥିଲା, ପଲେଇ ଗଲେ। ନାଇଁ, ସବୁ ଆଡ଼ୁ ଥିଲେ, ସବୁ ଆଡ଼େ। ହଁ। ଏବେ ତ ବଡ଼ ପିଲା। ଏନା ଗାଡ଼ି ଖାଇ କେନ୍ଦ୍ର ଏନା ଗାଡ଼ି। ଛୁଆମାନଙ୍କଟା ଛୁଆଙ୍କର ସେ ମଜା ଲାଗ୍ସି।